ଭୁବନେଶ୍ୱରରେ ହେଇଥିଲା ଗୁଟେ ଆଚମ୍ବିତ ଟ୍ରାଭେଲ ଫେୟାର। ହ୍ୟାଲୋ ଭିଉଅର୍ସ, ଜୁହାର, ମୁଇଁ ବର୍ଷା। ଆଜ୍ ଆମେ ଗୁଟେ ହସିନ ଆଉ ରଙ୍ଗୀନ ଆଦିବାସୀ ମେଲାକେ ନେଇକରି କଥା ଲାଗ୍ମା। ଇ ଉତ୍ସବ ଆଦିବାସୀ ସଂସ୍କୃତି ପାଲନ କରବାର୍ ସାଙ୍ଗେ ସାଙ୍ଗେ ସବକର୍ ସାମ୍ନାଥି ତାଙ୍କର୍ ପରମ୍ପରା, ୟୁନିକ୍ ଲାଇଫଷ୍ଟାଇଲ୍ ଆଉ କଲଚର୍କେ ବି ରିପ୍ରେଜେଣ୍ଟ କରିଥିସନ୍ ଆଉ ସବକେ ଜୁଲି ରଖିଥିସନ୍। ଆସୁନ୍, ଇ ବାବଦେ ଅତକା କିଛି ଜାନ୍ମା। ଇ ଉତ୍ସବଥି ଅଲଗା ଅଲଗା ଜାଗା, ଯେନ୍ତା କି କୋରାପୁଟ, ନବରଙ୍ଗପୁର, ରାୟଗଡ଼ା, ଗୁଣପୁର, ମିଜୋରାମ, ନୟାଗଡ଼, କେଉଁଝର, ବରହମପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ସମ୍ବଲପୁର ଲେଖେ ଆଉ ବି ବହୁତ ସାରା ଡିଷ୍ଟ୍ରିକ୍ଟରୁ ତାଙ୍କର୍ ଆଦିବାସୀ କଲଚର୍କେ ରିପ୍ରେଜେଣ୍ଟ କରବାର୍ ଲାଗି ଆସିଥିଲେ। ଆଉ ଖାସ୍ ଇଥିର୍ ଲାଗି ଗୁଟେ ବଡ଼ ଉତ୍ସବ ରଖାଯାଇଥିଲା, ଯାହାର ନାଁ ଥିଲା ଆଦିବାସୀ ମେଲା, ଯେନ୍ଟା କି ଏକାମ୍ର ମେଲା ବି କୁହାଯାଏସି। କାଏଁଯେ କି ଇ ଇଭେଣ୍ଟଟା ଭୁବନେଶ୍ୱରର ରାମ ମନ୍ଦିର ପାଖେ ଥିବାର ଏକାମ୍ର ଛକ୍ ପାଖେ ହଉଥିଲା। ଏଣ୍ଟ୍ରିରେ ତ ଏତ୍କି ବଢ଼ିଆ ଡେକୋରେସନ୍ ଥିଲା କି ମୋର୍ ଏକ୍ସପେକ୍ଟେସନ୍ ଭିତର ଲାଗି ଆହୁରି ବଢ଼ି ଯାଇଥିଲା। ଡେକୋରେସନ୍ ଯେତ୍କି ଶାନଦାର ଥିଲା, ଭିଡ଼ ହେତ୍କି ହିଁ ବେଶୁମାର ଥିଲା। ହଁ, ମେନ୍ ଷ୍ଟେଜ୍ ବି ଦେଖଉଛେଁ। ଇଟା ଷ୍ଟେଜ୍ ଆଉ ଷ୍ଟେଜ୍ର ପଛଦିର୍ ନଜାରା, ଯେନୁ ନରେନ୍ଦ୍ର ମୋଦି ସାର୍ ଆଉ ମୋହନ ମାଝୀ ସାର୍ ବି ଦିଶୁଥିଲେ। ଯାହିଁ ଗଲେ ବି ଆମର୍ ସମ୍ବଲପୁରୀ ଦେଖି ପକାଲେ ମନଟା ଟିକେ ଖୁସ୍ ଲାଗିଯାଏସି। ଇନ କିଛି ସେଲ୍ଫି ପଏଣ୍ଟସ୍ ମାନେ ବି ଥିଲା। ଆମେ ଗୁଟେ ପରେ ଗୁଟେ ଗେଟ୍ ପାର୍ ହିଁ କରୁଥିଲୁ, ଲେକିନ୍ ମୁଇଁ ନି ଜାନିଥାଇ କି ଅସଲି ଖଜାନା ତ ବାକି ଅଛି। ହଁ, ବତଉଛେଁ, ଗୁଟେ ଭିଡିଓରେ ସବୁ ଦେଖି ପକାବ କେଁ?